ଅଂଶୀ, ଆଜ୍ କାଇଁ ଯିବ? କେନ୍ ଗାଁ? ଆରୁ ଇଟା ଦୁଆର ଯଉଛ ରେଡି ହେଇକରି। ଯା ହଉ, ଯା ହଉ, ଭେରି ଗୁଡ୍, ଭେରି ଗୁଡ୍। ମୁଇଁ ବି ନ ରେଡି। ହାଏ, ସକାଲୁ ସକାଲୁ ରେଡି ହେବାଟା ବି ଗୁଟେ ନା ଯେନ୍ତା ଲାଗ୍ସି, ମୁହଁ ତ ମୋର୍ କେଡ଼େ ବଡ଼ ହେଇକରି ଫୁଲିଛେ ଯେନ୍ତା ଲାଗୁଛେ ମତେ। ହଁ, ସେ ଦୁଆର ବନ୍ଧୁଛେ, ମୁଇଁ ନା ତାହାକେ କୁରି ରାପି ଦେଲି, ମୁଇଁ ବି ଏବେକା କୁରି ରାପି ହଉଛେ। ଆଉ ସମସ୍ତେ ଯିମୁ। ହଁ, ତ ଥାଉ, କିଛି ନାଇଁ ହୁଏ, ଯାହା ଅଛେ ଏଟା ଯଦି। ତ ସମସ୍ତେ ଆଜ୍ ଯିମୁ ନା ବୋଲ ତ। ଜୁହାର ଜୟ ମା ସମଲେଇ, ପାସରି ଯାଇଥିନି, ହେଥିର୍ଲାଗି। ତ ଆପଣମାନେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ତ ଆମେ କିନେ ସମସ୍ତେ ଯିମୁ ନା, ମାନେ ନାନୀ ଘରେ ବି ଯିବେ ନା, ସେ ମୋ ନନ୍ଦ ଘରେ ବି ଯିବେ ନା, ଆମେ ବି ଯାଇନ୍। ପୁରା ଘର୍ ପୁରା ଛିନା ହେଇଯିବା, ସବୁ ଛୁଆମାନେ ଏକା ସାଙ୍ଗେ ପଲେଇ ଯିବେ ଯେ ଆମେ ବି କେଜାନି କେତ୍କେ ଆସ୍ମୁ ସିଆଡ଼େ। ଫେର୍ ମୋର୍ ନାନୀ ଆସିଛେ ବୋଲିକରି କହୁଥିଲେ, ତ ପତା ନାଇଁ କାଣା ହେବା ସିଚୁଏସନ୍, ପତା ନାଇଁ। ୟେସ୍। ନାଇଁ। ତୋକେ କାଁ ଅସୁବିଧା ହେଲା? ମୁଇଁ ଜୁନାଟା ବି ପିନ୍ଧିଲି। ତ ମୁଇଁ ଇଟା ପିନ୍ଧିକରି ଏଖା ଯିମି ନା, ଅଲଗାଟା ନାଇଁ ପିନ୍ଧେ ନା। ହଁ, ଯାଉଛେ, ଯାଉ, ପିନ୍ଧି ଯାଉଛେ ମୁଇଁ। ତ ଆଜି ତ ଯାଉଛୁଁ, କେତ୍କେ ଆସ୍ମୁ ଯେ କେଜାନି, ଆପଣ ଭିଡ଼ିଓ କଣ୍ଟିନ୍ୟୁ ରହିବେ। ଆରୁ ବହୁତ୍ ଲୋକ୍ କମେଣ୍ଟ କରସନ୍, ଦିଦି ଆମେ ଟିଟଲାଗଡ଼ର, ଆମେ ବଲାଙ୍ଗୀରର, ତମେ ଆସିଲେ କହେବ ଆମକେ, ଆମେ ଭେଟି ଯିମୁ ବୋଲିକରି। ତ ଫାଇନାଲି ଯାଉଛେଁ, ବନେ ଦିନ ଟିକେ ରହେମି, ଆପଣମାନେ ଆସିକରି ଭେଟି ପାରବେ। ତ ବସ୍ ସେଟା ଥିଲା କଥା। ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ। ଏନ୍ତା ହିଁ ଆମର ଭିଡ଼ିଓ ଦେଖୁଥିବେ। ସକାଲୁ ସକାଲୁ ମତେ ନିଦ ବହୁତ ଲାଗୁଛି। ସୋ ବାହାରିଲୁ ଆମେ ଆମର୍ ଘର୍, ବେଗ୍ ବସ୍ତା ପେକିଂ ତ ହେଇ ସାରିଛେ, ଆର୍ କାଣା ଖାଲି କିଛି ନାଇଁ। ଆର୍ ଘରେ ତ ହେନ୍ତା ବି ତୁନସା କିଛି ନାଇଁ ନା, ତ ଆଜି କିଛି ବି ଏନ୍ତା ନାଇଁ ନିଦିଏଁ। ତ କ୍ରିମ୍ ପାଉଡର ଲଗେଇ ସାରିଥିନି ନା, ତ ସେଟା ମନକେ ସବୁ ଭରି ପକଉଛେଁ। ଇନର୍ ତ ଲଗେଇଛେଁ, ତ ହେନକେ ଗଲା ପରେ ବି ତ ଲଗାବାକେ ପଡ଼ବା। ଅଂଶିକାକେ ବି ଦେଖୁଛ ରେଡି ପୁରା ବୁଟ୍ ସୁଟ୍ ଲଗେଇ କରି। ଆରୁ ଆମେ ଯିମୁ ବସ୍ରେ, ଦେବ୍ ବଜାର ପଲେଇ ସାରିଲେ ନା, ବଜାର ନାଇଁ ଯିବାର୍ ତାଲେ ବୋଲ ତ ସେମାନେ ସାମାନ ଆନି ଯାଇଛନ୍, ଆରୁ ଅଧା ସାମାନକେ ରଖିଦେଇଛନ୍ ବସ୍ ଷ୍ଟାଣ୍ଡରେ, ଯେନ୍ଟା କି ମୁଇଁ ନି ଦେମି ଆର୍ ଯିମି। ତ ଇନ ଆସିଥିଲେ ମୋର୍ ନନ୍ଦ ଆରୁ ଇମାନେ ବି ଆଜ୍ ଯିବେ ନା, ତ ଗଧା ବୁଡ଼ା କରୁଥିବେ, ଜଲ୍ଦି ଜଲ୍ଦି କରି ଯିମୁ ବୋଲିକରି ବୋଲ ତ ଏନ୍ତା। ତ ବସ୍ ସେଟା ଥିଲା କଥା। ଆରୁ ଆମେ ବି ପେକିଂ କରି ସାରିଛୁଁ, ଆରୁ ପୁରା ବେଗ୍ ତ କେଡ଼େ ନି କେଡ଼େ ବଡ଼ ହେଇଛେ, କାଣା କରମି, ବେଗ୍ ଗୁଟେ, ଫେର୍ ଆର୍ ଗୁଟେ ବେଗ୍ ଗୁଟେ, ଇଟା ଗୁଟେ ବେଗ୍, ଇଟା ଗୁଟେ ବେଗ୍, ଫେର୍ ଅଂଶିକା ଆୟୁ କେନ୍ତା ଯିମା ଯେ କାଣା କହେମି ମୁଇଁ। ତ ଜଲ୍ଦି ଜଲ୍ଦି କରି ମୁଇଁ ଚେଞ୍ଜ କରି ପକାସିଁ, ତାପରେ କଥା ହଉଛେଁ ଆପଣମାନଙ୍କ ସାଙ୍ଗେ। 6 ବାଜି ଆସ୍ଲା, ଆରୁ ଆମର୍ ଯିବା ଟାଇମ୍ ଆସ୍ଲା। ଦେଖ, ମଲ୍ଲୀ ଫୁଲ୍ କେତେ ଫୁଟିଛେ, ଖାଲି ପୁରା ଖତରା ଫୁଟିଛେ। ଲୋଭ୍ ଲାଗି ଯାଉଛେ ମତେ ନି କରି ଯାଏତିଆ ବୋଲିକରି। ଲେକିନ୍ ନି କରି ଯିମି ବେଲେ ହେନ କାଣା କରମି, ମରିଯିବା ହେତ୍କି ଟାଇମ୍ ତକ୍ କି। ତ ହେଥିର୍ ଲାଗି ମୁଇଁ ଚେଞ୍ଜ କରି ପକାସି ଜଲ୍ଦି ସେ, 6 ବାଜିଗଲା ନା। ଯିବ ନା? ଓଏ, ଯିବ ନା? କେତେ ଡ୍ରେସ୍ଟା ଦେଖ। ମୁଇଁ ଏନ୍ତା ଯିମି ନା ବୋଲଛେଁ। ଯା, ଯା ରଖିଦେ, ଗଣେଶ ରଖିଦେ, ଟିଭି ଟୁଭା ଇ କରିଦିଅ, କବାଟ ଝରକା ଦେଇଦିଅ। କେନ୍ଟାକେ? ହେଟା ହେନ୍ତି ଥିଲା ନା। ଯା, ଏଟାକେ ରଖିଦେ, ଯା, ଟିଭି ଟୁଭା ବନ୍ଦ କରିଦିଅ। ଆମେ ଗାଁ ଚାଲଲୁ। ଦିଅ, କବାଟ ଦେଇଦିଅ। ରେଡି। ଚାଲଲୁ ଆମେ କିଛି ଦିନ ମା ଘରତି। ଚାଲ, 6 ବାଜିଲା, 6 ବାଜିଲା, ଚାଲ ବେଟା। ଯା। ହଇ। ଅଛି ନ। ଇଏ ମା ଗୋ। ଏ ଦେ ଭାଞ୍ଜି, ଏ ଦେ ଭାଞ୍ଜି। ଏ ଦେ, ଧର। ଆମେ ଗାଁ ଯାଉଛୁଁ, ମାମ୍ ଘିନବ, ଆମେ ଗାଁ ଯାଉଛୁଁ, ଧର। ଧର। ହଁ, ହଁ। ଏ ଦେ। ଏ ଦେ। ପୋଷା, ପୋଷା। ହେ, ଚାଲ ରେ। ଟାଇମ୍ ହେଇଗଲା ଯିବାର୍, ବାହାରିଲୁଁ କହ ଏବେକା। ଆରୁ ଇନ ମୁଇଁ ବେଗ୍‌କେ ଉଲେହୁଥିନି, ମା ଗୋ ଏତେ ଓଜନ କାଣା କହେମି ମୁଇଁ। ତ ଚାଲଲୁଁ ଫିର୍ ଆମେ ଯେନ୍ତା ଗନୁ କିନି। ତାପରେ ଆମର୍ ସେ ଭଞ୍ଜା ଗୁଟେକେ ଫିର୍ ନାଇଁ ଭେଟବାର୍ ତାଲି, ତ ଆୟୁକେ ଚପଲ ପିନ୍ଧବାର୍ ଲାଗି କହେଲି। ଆରୁ ଅଂଶିକା ଦେଖ କାଣା କାଣା ପାସିଲୁଁ କାଁ ବୋଲିକରି, ତାପରେ କିନି ଚାବି ଦେଇକରି ଆମେ ଯିମା। ତ ସେ ଆମର୍ ଭଞ୍ଜା ଗୁଟେ ଫିର୍ ଅଛନ୍, ତ ସେମାନକେ ଫିର୍ ଘାଏ ଦେଖିକରି ଯିମା ବୋଲ ତ, ତ ସେମାନକେ ବି ମୁଇଁ ଡାକ୍ ଦେଲି। ଆରୁ ମାମ୍ ଘିନବ ବୋଲିକରି ଦେନି ବୋଲ ତ ହେନ୍ତା। ଆରୁ ଇଆଡ଼େ ଡାକଲେ କିନି ଇଆଡ଼େ ଅଛୁଁ, ଆର୍ ଇଆଡ଼େ ଡାକଲେ ଇଆଡ଼େ ଅଛୁଁ, ତ ମୁଇଁ ଖୁଜି ଖୁଜି ବୁଲୁଥିନି କେନ୍ ଆଡ଼େ ଅଛନ୍ ବୋଲିକରି। ଲେକିନ୍ ମତେ ମିଲୁ ନାଇଁ ଥିଲେ। ତ ଆମେ ପଲଉଛୁଁ ନା ବୋଲ ତ, ଇମାନେ ବି ଆଏଜ୍ ଯିମୁ ନା ବୋଲିଥିଲେ, ସେ ମୋର୍ ସରି, ଜେଠ୍ ଶାଶ୍ ଘରେ। ତ ଇନ ଇଟା ଡାକୁଥିଲି, ଭଞ୍ଜା ଆସନୁ, ଆସନୁ ବୋଲିକରି, ତ ସେ ଭଞ୍ଜା ବି ନାଇଁ ଆସୁଥାଇ ବୋଇଲେ ଡରସନ୍ ଟିକେ, କାଏଁଥିର୍ ଲାଗି ଡରସନ୍ ଯେ ମୁଇଁ ନାଇଁ ଜାନେ। ତାପରେ ଅଂଶିକାକେ ପଠେଇଦେନି ଭିତରକେ, ଯା ଦେଇକରି ଆସବୁ ଧନ ବେନି। ଆରୁ ଦେଖି ପାରୁଥିବେ ପୁରା ସକାଲ ହେଇଗଲା ନା। ଶାଗ୍ ବିକି, ଶାଗ୍ ବାଲି। ଶାଗ୍ ବିକି। ଏତ୍କି ସାରା କପଡ଼ା ଲତା ଧରି କରି ବୁଆ କନ୍ ଦୁଖି ଗଲା। ହେ, ବସ୍ ଖାଲି କେତେବେଲେ ବସ୍ ଆସ୍ତା, ଆମେ ବସିକରି ପଲାତ। ଆମେ 6, 6:30 ବଜାର ବସ୍, ଆରେ ମାନେ 7:30 ବଜାର ବସ୍ ଗଲ ତ। ଆମେ ଏଇ ରାସ୍ତା ଯିବୁ, ସେମାନେ ସେ ରାସ୍ତା ଯିବେ। ଏଇ ରାସ୍ତା ଯିବେ ସେମାନେ, ଆମେ ଏଇ ରାସ୍ତା ଯାଇଛୁ। आ गया हमारा बस। ବସ୍‌ରେ ବସି ସାରିଛୁଁ ଆମେ, ଆରୁ ବାହାରି ଯିମା ଏବେ ମା ଘର୍ ଲାଗି। ତ ଇନ ଅଂଶିକା ଖାଉଥିଲା ସାୟଦ୍ ଆଲୁ ଚିପ୍ସ ଆରୁ ବିରି ବଡ଼ା ଆନିଥିନୁ। ତାପରେ ଆମେ ଖାଇକରି ବାହାରିନୁ ବଲ ତ। ଏନ୍ତା କାଣା କହେମି ଆରୁ, ଏତେ ବୋର୍ ଲାଗ୍ସି କିନି ବସ୍‌ରେ ଯିବାଟା ମତେ ବହୁତ ବୋର୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି କହେବେ, ମୋର୍ ସାଙ୍ଗେ ସେୟାର କରବେ। ଆର୍ ମତେ କିନି ପୁରା ବାନ୍ତି ବାନ୍ତି ଟାଇପ୍ ଲାଗ୍ସି, ଆର୍ ମତେ କିନି କିଛି ଭଲ୍ ନାଇଁ ଲାଗେ, ପୁରା ମୁହଁ ମୋର୍ ଶୁଖି ଯାଇଥିସି, ଦେଖି ପାରୁଥିବେ। ତ ଇନ ଅଂଶିକା କିନି ମତେ ମୋବାଇଲ୍ ଦେ ବୋଲିକରି ଇନ କାନ୍ଦୁଥିଲା। ଆରୁ ତାପରେ ଆମେ ଟିକେ ବାଗି ଏନ୍ତା ସେ ମକା ଆକ୍ଚୁଆଲି ଖାଲି ପେଟ୍‌ରେ କିନି ମତେ ପୁରା ଏଇଟା ଲାଗ୍ସି, ପୁରା ବାନ୍ତି ବାନ୍ତି ଲାଗି ଯାଏସି ବୋଲ ତ। ହେଥିର୍ ଲାଗି ମୁଇଁ ପୁରା ପେଟ୍ ଭର୍ତ୍ତି କରି ଖାଇ ଦେଇଥିଲି ବିରି ବଡ଼ା। ମହାଲିଙ୍ଗରେ ଗାଡ଼ି ଅଟକି ଥିଲା କିନି, ହେଥିର୍ ଲାଗି ପୁରା ତଣ୍ଟି ପତେ ଖାଇ ଦେଇଥିନି। ଆରୁ ଇ ଦୁଇଟା ଆଲୁ ଚିପ୍ସ ଖାଇଥିଲେ କି ଯେନ୍ ଜାଣା, ଆରୁ ଆୟୁ କେକ୍ ଖାଇଥିଲା। ତାପରେ କେତେନି ବୋର୍ ଲାଗୁଛି, କାଣା କହେମି, ପୁରା ମାନେ ଚୌକି ସାରା ଆମେ, ମାନେ ସେ ଯେନ୍ ସିଟ୍ ସାରା କିନ୍ଦ୍ରି କିନ୍ଦ୍ରି ବସି ଦେଖୁଛେଁ, ଲେକିନ୍ ମତେ କିନି ପୁରା ମାନେ କାଣା କହେମି, ଏନ୍ତା ଗୁଟେ ଫିଲ୍ ହେସି ଯେ କିନି ସେଥିର୍ ୱାର୍ଡ ହିଁ ନାଇଁ ନା ମୋର୍ ପାଖେ, ଜାନିଛ, ହେନ୍ତା ଫିଲ୍ ହେସି, ପୁରା ନିଦ୍ ନିଦ୍ ଲାଗୁଥିଲା ମତେ। ସୋ ଫ୍ରେଣ୍ଡସ୍, ଆମେ ଆସିକରି ପହଞ୍ଚି ଗଲୁ ନା ଏଇଟା ମାନେ ସାଲେପଡ଼ା ଛକ୍ ଶୀତଲା ତଲେ ବସିଛୁଁ ଆମେ ତିନ୍‌କେ ତିନ୍। ଯିମା କେନ୍ତି କିଛି ଗ୍ୟାରେଣ୍ଟି ନାଇଁ ନା, କାରଣ ଅଟୋରେ ଯିମା କି ସେ ଆଗୁଆନି ଆସବେ, କେନ୍ତା କରବେ ଯେ। ମୁଇଁ ଟିକେ ଫୋନ୍ କରସି, ମତେ ତ ମୁଡ୍ ବୁଲାଲା ବାଗିର୍ ଲାଗଲା ନା, ନାଇଁ ହେଲା ଯଦି ହେବା ବେଲେ ଇଆଡ଼ୁ ବି ପଲେଇ ଯିମା ବଲ ତ। ହେ, ମତେ ତ ମୁଡ୍ ପୁରା କାଣା କହେମି, ହେନ୍ତା ଲାଗଲା ନା ଯେ। ଇମାକୁ ଇ ଆଲୁ ଚିପ୍ସ 10 ଟଙ୍କା ଖାଇକରି ଭୋକ୍ ଲାଗଲା ନା। କିଛିଟା ନାଇଁ ମିଲେ, ହେ ବସ୍ ଷ୍ଟାଣ୍ଡରେ ମିଲସି, ହେ ନିକି ମିଲସି। ତ ମୁଡ୍ ବହୁତ ବୁଲାଲା ଲାଗୁଛେ, ବହୁତ ଇଟା ଲାଗୁଛେ। ଯେତ୍କି ଦୂର ନାଇଁ ଜାନା, ଫେର୍ ଗାଡ଼ି ଗୁଡ଼ା ଗୁଟେ ଆସଲେ ଇଆଡ଼େ ଅଟୋ ଉଟା ଯଦି ଯିବା ବେଲେ ଛେକି କରି ପଲେଇ ଯିମା କିନି, ବୁଝଲୁ? ବୁଝଲୁ କେଁ? ନାଇଁ। କଣ ହେଲା ଯେ? ତୁଇ ପଇସା ନାଇଁ ଦଉଛେ। ନି ବୁଝ। ବିରି ବଡ଼ା ଖାଇଲୁ, ଚିପ୍ସ ଖାଇଲୁ, ଥଣ୍ଡା ପାଏନ୍ ପିଇନୁ, ପାଏନ୍ ପିଇନୁ, ଥଣ୍ଡା ନାଇଁ ସେ ତ। ତ ଫାଇନାଲି ପହଞ୍ଚିମା ଆମର୍ ଘର୍, 2 ଦିନ ରେଷ୍ଟ କରମି। ଏଇ ମାନେ କରେଇଦେବେ କି ନାଇଁ ଯିବି କିଏ ଜାନି। ଅଟୋ ଆସଲା, ଆସଲା। ଛେକ୍ ମାରିଛନ୍। ଧର୍। ତୋତେ ସାଇକେଲ ଆନବୁ ବେନି ମାତର। प्यार से धर रे, ଏ ଜରିଟା। ରସଗୁଲ୍ଲା ନୁ ବି ମହେଙ୍ଗା ଜିନିଷ ଅଛି, ଯେନ୍ଟା କି ଆମର୍ ବାଟେ ମିଲେ ନାଇଁ, ତମର୍ ବାଟେ ମିଲେ ନାଇଁ ବୋଲତେ, ଆମର୍ ବାଟେ ତ ମିଲସି। କିନ୍ତୁ ନାଇଁ ହେବାର୍ ରେ, ଏସୁ ନାଇଁ ହେଇଥିବା। प्यार से धर रे, प्यार से धर, ବିଲି ଯିବା। ଓ ମମି, ମମି। ଚାଲ ଧନ। ଚାଲ ଗୋ ସୁନ୍ଦରୀ, କାଁ କରମି? ତୋର ଦାଦା ନାଇଁ ଆସବାର୍, ତୋର ଦାଦା। ଆସିଗଲୁ, ଦେଖିପାରୁଥିବେ ଆମର୍ ଗାଁ ଦେଖୁ ଦେଖୁ ସାମ୍ନାରେ ଆମର୍ ଘର୍ ଦିଶୁଛେ, ବାକି ଆମେ ହେ ଘର୍ ଥୋଡ଼ି ଯାଏସୁଁ, ଆମେ ତ ଅଲଗା ଘର୍ ଯିମା। ତ ତାପରେ ଏଇଟା ସମସ୍ତେ ମାନେ ଆସନ୍ତା ବାଟେ ବାଟେ ଜଗିଥିଲେ, ତ ମତେ ପୁରା ଏନ୍ତା ଲାଗୁଥିଲା ବେଗ୍ ବୋହି ଯେ କାଣା କହେମି। ଯେନ୍ତା ମୁଇଁ ଘରକେ ଆସ୍ନି କିନି ପହେଲା ପାଏନ୍ ଢୁକେ ପିଇ ପକେଇଥିନି, ପୁରା ଗୋଟେ ଗ୍ଲାସ୍ ଢୁସି ଢୁସି କରି ପିଇ ଦେଇଥିନି, ପୁରା ହେନ୍ତା ଲାଗୁଥିଲା ମତେ। ତାପରେ ଯାଇକରି ମୁଇଁ କଥାବାର୍ତ୍ତା କହେଲି ହଲ ତ। ହଁ। ଖା ତାଲ, ଖା ତାଲ, ଦମ୍ ପା, ଦମ୍ ପା, ଟିକେ ଦମ୍ ପା, ଟିକେ ଦମ୍ ପାଇଲେ ତ। ସେ ଜାଲି ଜାଲି ଆନା ସୁଖେଇ ଦେ। ଯିବି ତ ବୁଆ, ଆମ୍ ଗୁଟେ ତୁଲି ଆନବି। ଝାରି ହେଇଗଲା, ଝାରି। ଏ ଆୟୁ, ଦେଖ, ତୋର ଦିଦି ମାର ଖାଇବୁ, ତୋର ଦିଦି ଲଗେ ବୁଆ, ଆମର କାଁ ଯିବୁ? କାଣା ଗୋ? କାଣା ଗୋ? ଏ, ତମେ ଚାଲ ନା, ତମରଟା ନାଇଁ ନାଇଁ। ଆରେ ଦେଖ, ତୋ ଶାଢ଼ୀ। କାଁ ଆନିଦେଇଛୁ ମକେ? ମାଲୋ, ଶାଢ଼ୀ ଖଣ୍ଡେ ଆନିଦେଇଛି ରେ ମୋର୍ ଝି। ହଁ। ହେତ୍କି ନା? ଯାହା ବାକି ଆମ ବାପାକେ ଆନିଦେଇଛେ ନା ଖାଇବାଟା, ଆର୍ କିଛି ନାଇଁ। ଏ ଦେ, ବିଟରୁଟ୍ ଚାଚି ଚାଚି କରି ଖେବୁ। ରୁଧିର୍ ଖଣେ ହେବା। ଆରେ ଦେ, ଲେସୁନ୍ ଗୋ। ମା ଗୋ, କାଲି ରେ ଝି ଜର ଆନଲା ଯେ। ଖେ ଜର, ଚକେଲ ଖେ ଜର। ଯୋଉथे, ହଁ, ଖା ଗୋ ମା। ଖା। ଏଟା ଏନି ଆସଲା ଛାଡ଼ିଗଲା ନେ ରେ। ହଏ। ଆର୍ ତୋର୍ ବାପା ଆସଲା କେ ଛାଡ଼ିଛେ, ଟିକେ ଉଠିଛେ। सबको चिक चिक के बोलो रे, चिक चिक के बोलो कि ଆମ ଝୁନୁକେ ଜର ଆନୁଥିଲା ବୋଲି। ଯା, ବାଲ୍ଟି ନେ, ଜାଗା ଯା, ସାବୁନ ନେ, ଯା। କେନ୍ କେନ୍ ଯିବୁ? ନାନୀ କେନ୍ ଯେ ଫୋନ କରିଛି। ଘରକେ? ହଁ। ନୂଆ ଘରକେ। କେନ୍ ଯିବୁ? ବନ୍ଦ କରିଦେ। ଦେଖା ରେ, ଆନ୍ ଦେଖା ରେ। ମା, ପୁରା ଲଦ ଲଦା ତେଲ୍ ପାଚିଛେ। ଦେଖୁ ରେ ମା। ଆଇ। ଏ ଚାର୍ଜ ନାଇଁ ନା ରେ, ଲାଇଟ୍ ଲଗାଲା ସେନ୍ ଦେଖବ। ସେ ସାନେ ମୋବାଇଲ ମାନେ ଚାର୍ଜ ହେସି, ଦୁଇଟା ସାନେ ମୋବାଇଲ ଚାର୍ଜ ହେବା, ଆର୍ ବଡ଼ ମୋବାଇଲ ମାତର ଗୁଟେ ଚାର୍ଜ ହେବା। ମାଙ୍ଗି ଖାଇବାର ଦିଶୁଛୁ ରେ ଟୁଗି। ଏ ରେ, ଆୟୁ ଧର ରେ। ମୁଞ୍ଜି ପକେଇ ଦେଇଛେ ପରେ। ଏ ଆୟୁ। ତମକେ ଦେମି କେଁ ଗୋ? ତୁଇ ଖା ନା ମା, ତୋକେ ଏକା ରଖି ଦେଇଥିବି। ନି ଖାଇବାର୍, ନି ଦେଖବାର୍, ପଠେଇ ଦେ ରେ ନନି। ବୁଆ, ହେଥର ହେଲେ ମୁଇଁ ଖୁରି ଅଡ଼ିକିରା ଖେନି ବୋଲୁଥିଲାମ୍ ନାନୀ। ଗୋଟେ ନେ ଦେ। ଗରମ ଲାଗୁଛେ, ଗୁର୍ ବାଗୁର୍ ମନ ଦଉଛେ, ମୁହଁ ମାରିକି ଅଛି। ଦେଖିଆ ରେ, ଜୁନୁ ମା, ଦେଖିଆ, ଦେଖିଆ, ଦେଖିଆ। ଦେଖିଆ ଆମର ଅଂଶିକା, ଦେଖିଆ, ଦେଖିଆ। ଏ ଧୋବ୍ ବାଲ୍ କେ ଯେତେ କଲା କଲେ ବି ତାହେଲେ ବୁଢ଼ା ବୁଢ଼ୀଟା ବୋଲବେ ନା। ହଏ ରେ ଝି, ପଡ଼ବେ, ମୁଇଁ ଧାଙ୍ଗି ହେବି ତାପରେ। ସମ୍ବଲପୁରୀ ଗୁଟେ ନାଚି ଦେ ଧନ, ତୋର ଦଦା ଦେଖବା କେନୁ। ମୋର୍ ତ ବେଲ୍ ଝଡ଼ି ଗଲା ନା ବୁଆ। 4 बज गए, ଲାଇଟ୍ ବି ନାଇଁ, ଗରମି ଯାଉଛେ କାଣା ବାକି। ଟିଟଲାଗଡ଼ ଆର୍ ତତଲାଗଡ଼ ନି ବସନ୍ କେଁ। ଆମର୍ ବାଟେ ଜଙ୍ଗଲ ଅଛେ ଯେ ହେତ୍କି ଟିକେ ଖରା ଜନା ନି ପଡ଼େ, ଆର୍ ଇନ ତ ବୁଆ ଗୋ। ଆରେ ମୁଗଫୁଲି ଆନ୍ ଖାଏମା। ଦୁଇ ଲୋକ୍ ବସିକରି ତାଡ଼ି ଦଉଛ ଯେ। କ୍ୟା ବୋଲସନ୍? ଏ, ଏଛନ୍ ମୁଇଁ ଆମ୍ ଝାଡ଼ି ଯିମି ଗା। ଆରେ ଟିଙ୍ଗେ ଟିଙ୍ଗେ। ଆମ ଖୁଲି ତୁରା। କେଁ ଜି ଭଲଟା ତ। ରାତ୍ କେ ପାଲ୍ଟିମି ନା, ଟି-ସାର୍ଟ ଆନିଛେ କି ନି ଆନବା ଯେ। ଫ୍ରେଣ୍ଡସ୍, ଆମେ ଆଇଛୁଁ ଇଟା ଚୁଆନିକେ। କେଲେ ମୁଡ଼ ଖୁଜେଛୁ? ଆପଣମାନଙ୍କୁ କିନି ମୁଇଁ ଆମ୍ ଦେଖଉଛେଁ, ଦେଖ, ଦେଖ, ମାନେ ଏ ଦେଖ, କେତେ ବଡ଼ ବଡ଼ ଆମ୍। ଏ ମା, ଚୁଆଁ ତରାକେ ନେଇ ଯା ଧନ। ପୁରା ଗଛ୍ ସାରା ଆମ୍। ଇଥିର୍ ଆମ୍ ତୁଲି ତୁଲି କରିକିରି ସବୁଦିନ ଚଟନି ବନେଇ ବନେଇ କରି ଖାଉଛେ, ଆରୁ ସବକେ ଚହରଉଛେ, ଆର୍ କିଛି ନାଇଁ। ଦେଖ, ଆମ୍ବ, ଆମ୍ବ। ସେ ତୋର ମୁଇଁ ଲକ୍ ଖୁଲି କରି କ୍ୟାମେରା ଅନ୍ କରୁଛେଁ, ମୋର୍ ପିଲା ଦେଖି ପକାଲା ବେଲେ, ମୁଇଁ ତାହେଲେ କେନ୍ ଟିକେ ଲକ୍ ଖୁଲି ଯାଉଛି। ମୋର୍ ଲକ୍ ଦେଇଦେବୁ ଗୋ ନାନୀ, ମୋର୍ ଲକ୍। 1 2 3 4, ଆମେ ତ ନି ଜାନୁ ଯେ 1 2 3 4 କେ। ଦୁନିଆକେ ସୁନେଲା ରେ ବାବୁ। ଲକ୍ ମାନେ ପ୍ରାୟ ଲୋକ୍ କେ ମୁଇଁ ଦେଖସି 1 2 3 4 ଦେଖସନ୍ ପ୍ରାୟ ଲୋକ୍। ମୋରଟା ସବୁ ଲୋକ୍ ଜାନିଛନ୍, ଆମର୍ ସାର୍ ମାନେ ବି ଅଧେ ଜାନିଛନ୍। ବଦମାସ। ଜାନିଛନ୍, ତାପରେ ଆମର୍ କଲେଜର ସାଙ୍ଗମାନେ ବି ଜାନିଛନ୍, ହାଇସ୍କୁଲର ସାଙ୍ଗମାନେ ବି ଜାନିଛନ୍, ଫିର୍ କା ଆମ ଦାଦା ମାନେ ବି ସବୁ ଜାନିଛନ୍। ହେ ଗୁଟେ ଲକ୍ ହିଁ ଏଖା ଆମର୍ ସବୁ ଜିନ୍ଦଗି ନା। ଆର୍ କିଛି ଥି ମୁଇଁ ଲକ୍ ନି ଦେବାର୍, ଖାଲି ହେତି ନା। ରଖ ରେ ସୁନ୍ଦରୀ, ମୁହଁ ଧୋ ଜଲଦି ଜଲଦି। ବାଃ। 36ଟା ଲକ୍ ଆମର ଆୟୁ ଜାନଲା, ମତଲବ ଚେଞ୍ଜ। ନାଇଁ, ମୋରଟା ସବୁ ଲୋକ୍ ଜାନିଛନ୍ ଫିର୍ ବି। ଦେଖାବା, ସବୁ ପରା ସାରା ଲୋକ୍ ଫିର୍ ମୋର୍ ମୋବାଇଲ କେ ଖୁଲି ଖୁଲି ଦେଖିବେ। ଯଦି ଲକ୍ 1 2 3 4 ଦେବାର ଅଛି, ପ୍ରାଇଭେସି ଲାଗି କେଁ କାଜେ ଲକ୍ ଦେସନ୍ ଯେ ମୁଇଁ ସେ ଲୋକ୍ ମତେ ବୁଝି ନାଇଁ। ହେଟା ହିଁ ଜାଦା ଫାଇଦା ଜାନିଛୁ। ଦେଖୁଛ, ଗାଧମି ଗାଧମି ଅଛି। ସତେ ବାବୁ, ଖୁବ୍ ଗରମ ଅଛି। ଟିଟଲାଗଡ଼ ଆର୍ ତତଲାଗଡ଼ ନାଇଁ ବସନ୍। ଯେନ୍ ବୋତଲେ ପାନ୍ ଘିଚୁଛୁ ଯେ ମୁଇଁ ହେତକି ପକା ହେନେ ନା ଜାନିଛୁ। ଯେ ପାତଲା ନା ସବୁଥି ହାତ, କିଛି କାମର ନାଇଁ ସେ। ଏ ଦେଖ, ସୂର୍ଯ୍ୟ ଆର୍ ଜନ୍ ଏକା ସାଙ୍ଗେ ବାହାରିଛେ ଦେ। କେନ୍ ରେ? ଏ ଦେଖ ଜନ୍। କେନ୍ଟା? ହେଟା ନାଇଁ ଦିଶବାର୍ କେ ରେ। ଏଡିଟ୍ କଲା ବେଲେ ଦେଖି ପକା। ଇଟା ଧର, ଇଟା ଧର, ଇଟା। କେଡ଼େ ବଡ଼ ଜନ୍। ଜନ୍ ତ କେଡ଼େ ବଡ଼ ଏକା ଥିସି, ମୁଇଁ ବି କେଡ଼େ ବଡ଼ ଜନ୍। ଦିନ ମହେଦାନେ ଜନ୍ ବାହାରିଛେ। ଆମ୍ ତ ଯେନ୍ତା ଦିଶୁଛେ ଖାଲି କାଣା କହେମା, ଦୁରା ତୁଲି ହେଲେ ନେତି। ଇଟା ଏବେ କିନି ନାଇଁ ପାଚେ, ତାହେଲେ ଇଟା ରଥଯାତ୍ରା ବେଲେ ପାଚବା। ବସ୍ ଖାଲି ଦେଖବାର୍ ଲାଗି ଇଟା ଅଛି। ଦେଖୁଛ, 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 ଇଆଡ଼େ ମୁଇଁ ଛି ନି ପାରବାର୍, ତାହେଲେ ସିଆଡ଼େ ଡାକ୍ ପିଟି ସାରଲାନା। ଟିକେ ଖେଇଦେଲାନି ଗୋ ମା, ଦେଖୁଛ ଟିକେ ଆମକୁ ଟିକେ। ଭଲ୍ ନାଇଁ ଲାଗେ, କେଁ ତୁଲ ମାରେ? କହିଛେ ଗୋ ମହାପ୍ରଭୁ ଗଛ ତୋର୍। ଏ ତୋର୍ ମାର୍ ଲଗେ ନାଇଁ ଯିଏ ରେ, ଚିକେନ ଜଲା। ଚିକେନ ଖାଇଲେ କାଁ ହାସି ରେ? ଧର। ମାଇଣ୍ଡ ଖରାପ ନାଇଁ କର ନ, ମୁଇଁ ସିଙ୍ଗଲ ବି ନାଇଁ ନ। ହେ ଗଛଟା ଯାଅ, ବେଶୀ ଯାଅ। ଇଟା ସେ ମିଠା ଲାଗ୍ସି ଯେ ମା। କେନ୍ଟା? ହେତିଟା ଭଲ୍ ଲାଗ୍ସି। ବଡ଼୍ ହେଲେ ଆମିଲ୍ ବି ଲାଗ୍ସି। ଆର୍ ଏଥିଟା କେତେବେଲେ ତୋରାଇ ନାଇଁ ଥିଲା ବେଲକେ କଲେ କଲେ ତୁଲି ପକାମା। କାଲକେ, କାଲକେ। ଲାଇଟ୍ ଲଗା ହୋ ଗୋ। ଗେଉରେ। ତୋର ବୁଆ ଘର ଦେଖୁଥିବେ ନା। ଆର୍ ହିରୋ ମତେ କଲ୍ କଲା ନା।